3 ଦିନ୍ ରହେଲା ପରେ ଆମର୍ ବବିତା ଏଟା ଯାଉଛେ ଡ୍ୟୁଟି ନିକେ, ତପନ୍ ବି ଯାଉଛେ। ତ ତପନ୍ ଘରର୍ ଗାଁ ତକ୍ ସ୍କୁଟି ଥି ପଲାବା ଆଉ ତାର୍ ପରେ ବସ୍ ଥି ଯିବା। କେହି ନି ଉଠିଥିଲେ ନ, ଇମାନେ ଜଲ୍ଦି ଯାଉଛନ୍। ତ ମୁଇଁ ଏଟା ଉଠିଥିଲି ନ, ହେଲେ କାମ୍ ନେ ବି ଲାଗି ପଡ଼ଲି। ଲଞ୍ଚ ସାଙ୍ଗେ ନାସ୍ତାର ବି ତୟାରୀ ଚାଲିଛେ। ସବିତା ଚଟନିଟା ବନେଇଦେଲା ଆଉ ସେ ରେଡ଼ି ହଉଛେ ଡ୍ୟୁଟି ଯିବାର୍ ଲାଗି। ସେ ତ ନାସ୍ତା ନି କରି ଚାହା ମୁଢ଼ି ଖାଇ ଖୁଆକିରି ରେଡ଼ି ହେଇଯାଇଥିଲା। ଆଉ ବାକି ସବୁ କାମ୍ ମୁଇଁ କରୁଛେଁ। ମା ଟିକେ ହେଲ୍ପ କଲା ଅଣ୍ଡା ଛିଲବାର୍ ନେ। ମା'କେ ଦିନକ ଦୁଇଟା ଲେଖା ଅଣ୍ଡା ଖାଇବାର୍ ଲାଗି ଡକ୍ଟର କହିଛନ୍, ଆଉ ମୋର୍ ଭାଇ ବି ଖାଏସି। ଆଉ ଏଇଟା ମୋର୍ ଭାଇ ଲାଗି ମୁଗ୍ ଚିଲା ବନଉଥିଲି, ନି ବନଉଥିଲା ତାୱାନେ, ତ ନନଷ୍ଟିକ୍ ନେ ଏଇଟା ଫେର୍ ବନାଲି। ନାସ୍ତା ସରବା ଆଉ ଲଞ୍ଚର ତୟାରୀ କରବି କହିଲେ ବହୁତ ଲେଟ୍ ହେଇଯାଇସି, ସେଥିର୍ ଲାଗି ଦୁହି କାମଟା ସାଙ୍ଗେ କରବାର୍କେ ପଡ଼୍ସି। ଆଉ ବବିତା ଆଉ ତପନ୍ ନି ନ ହେଲେ ଘରଟା ଟିକେ ଖାଲି ଖାଲି ଲାଗୁଛେ। ଫେର୍ କମିଗଲୁ ସମସ୍ତେ ସାଙ୍ଗେ ମିଶିକିରି ଖାନା ପିନା ସବୁ, ତ ଭଲ୍ ଲାଗୁଥିଲା। ଏଇଟା କୁଇଲର୍ ଶାଗ୍କେ ଭାଜି ଦଉଛେଁ, ତାର୍ ଆଗରୁ ଦାଏଲ୍ ଖଟା ହେଇ ସାରଲାନ। ଆଉ ସବିତା ଏଇଟା 1-1:30 ବଜକେ ଆସ୍ଲା ଡ୍ୟୁଟିନୁ, ଗୁଞ୍ଜନ ଥିଲା ଘରେ ବେଲେ ଏଇଟା ଦୌଡ଼ିକିରି ଯାଉଛେ। ଆଉ ମା ଆଉ ଭାଇ ଖାଇ ସାରିଥିଲେ ନ, ଏଖେନ୍ ବାପା ଆଉ ସବିତା ଖାଇବେ ଏଇଟା। ହଁ, ମୋ ଝିଅ ଭାତ ଖାଉଛେ। ତୁଇ କାଁ ଝିଅ ଭାତ ଖାଉଛୁ? ଆଉ କାଣା ଖାଇବି? କାର୍ଟୁନ୍? ଏ ଝିଅ, କାର୍ଟୁନ୍ ଖାଉଛୁ? ଦାଏଲ୍ ଖାଉଛେଁ, ଖଟା ଖାଉଛେଁ, କୁଇଲେର୍ ଶାଗ୍ ଖାଉଛେଁ, ଆମ୍ ଖାଉଛେଁ। ଦାଦା, ତୁଇ କାଁ ଖାଉଛୁ? ଭାତ ଖାଉଛେଁ, ଆମ୍ ଖାଉଛେଁ, ଶାଗ୍ ଖାଇସାରଲି, ଖଟା ଖାଇସାରଲି। ତୁଇ କାଣା କରିଛୁ? ମୁଇଁ ଲେମ୍ବୁ ପାନି ବନାଲି। କାତେ ପିଆବୁ ଯେ? ମୁଇଁ ନିଜେ ପିଇବି। ତତେ ଟିକେ ଦରକାର? ନାଇଁ।